ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ମା ରାମଚଣ୍ଡୀ। ମୁଇଁ ସସ୍ମିତା ସ୍ୱାଗତ କରୁଛେଁ ଆପଣମାନକୁ ସସ୍ମିତା ସମ୍ବଲପୁରୀ ବ୍ଲଗ୍‌କେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ତ ଆଜର ବ୍ଲଗ୍‌ଟା ମୁଇଁ ଗାନ୍ଧୀ ଛକନୁ ଷ୍ଟାର୍ଟ କରୁଛେଁ। ଏଇଟା ମୁଇଁ ଅଛେଁ ଗାନ୍ଧୀ ଛକନୁ, ଆଉ ମୋର୍ ମା ଘରେ। ଆଉ ସକାଲୁ ସକାଲୁ ଇଟା ନାସ୍ତା ପତର ସବୁ ସରଲାନ। ବାହାରକେ ମୁଇଁ ଥରେ ଥରେ ଦେଖୁଛେଁ, କାହେଲେ ଯେ କି ନିନି ଅଛେ ବାହାରେ ଖେଲୁଛେ। ଆର୍ ବାବୁକେ ନେଇଛନ୍ ମୋର୍ ମା ଘରେ ଇଞ୍ଜେକ୍ସନ୍ ନେଇ, ତ ମୁଇଁ ଅଛେଁ ଘରେ, ତ ଭାବଲି କି ବ୍ଲଗ୍‌ଟା ମୁଇଁ ଷ୍ଟାର୍ଟ କରସି। ଆଉ ଆଜିର ବ୍ଲଗ୍‌ଟା ମୁଇଁ ଜଣକର ବିଷୟରେ କହେମି। ଆଉ ଆମର୍ ଗୁଟେ ନିନି ଅଛେ, ସମ୍ବଲପୁରିଆନ୍ ନିନି, ବହୁତ ଭଲ୍ ଲାଗ୍ସି ମତେ, ମାନେ ମୋର୍ ଫେଭରେଟ୍ ଆଏ ସେ। ମାନେ ମୁଇଁ ସବୁବେଲେ ଫେସବୁକ୍ ପେଜ୍‌ରେ ତାହାକେ ଦେଖ୍ସି। ଆଉ ସେଟା ତାର୍ ନାଁଟା କହେମି, ଆକାଂକ୍ଷା ଏ, ସମ୍ବଲପୁରୀ ନନୀ ଆକାଂକ୍ଷା। ବହୁତ ବଢ଼ିଆ, ମାନେ ତାର୍ କବିତା ମାନେ କହେସି, ମାନେ ଯେନ୍ଟା ବି କହେସି ନା, ପୁରା ମନ୍‌କେ ଛୁଇଁ ଯିବାର୍ ଲେଖେ କହେସି। ତ ବହୁତ ଭଲ୍ ଲାଗ୍ସି। ନିନି, ତୁଇ ବହୁତ ବଢ଼ିଆ, କେତନି ଭଲ୍ କରୁଛୁ, ଆଉ ଆଗ୍‌କେ ଏନ୍ତା କରୁଥା। ଯଦି ମୋର୍ ବ୍ଲଗ୍ ମାଧ୍ୟମରେ ଯେନ୍ ମାନେ ବି ଦେଖୁଛନ୍, ତ ତାହାକେ ବି ଯାଇକରି ଟିକେ ଦେଖୁନ୍। ଆଉ ତାର୍ ଫେସବୁକ୍ ପେଜ୍‌ରେ ତାର୍ ନାଁ ଅଛେ, ମୁଇଁ କହେଲି, ସମ୍ବଲପୁରୀ ନନୀ ଆକାଂକ୍ଷା। ଆଉ ବହୁତ ବଢ଼ିଆ କହେସି ସେ, ଆଉ ଯେନ୍ଟା ବି କହେସି ନା, ପୁରା ମାନେ ବହୁତ ଭଲ୍ ଲାଗ୍ବା ଆପଣମାନଙ୍କୁ ଦେଖିବେ ଥରେ ଯଦି। ଆଉ ଏନ୍ତା ନୁହେଁ କି ମାନେ ସମସ୍ତେ ହିଁ ଜାନିଥିବେ ତାହାକେ, ଏତେ ବଢ଼ିଆ କହେସି ଯେନ୍ ପୁରା ଛାଇ ଯାଇଛେ ସେ ସବୁଆଡ଼େ। ବହୁତ ବଢ଼ିଆ କହେସି। ତ ଆପଣମାନେ ଟିକେ ତାହାକେ ସପୋର୍ଟ କରୁନ୍ ଆଗ୍‌କେ। ଆଉ ପୁରା ଛୋଟ୍‌ଟେ ନିନି ଏ, ପୁରା ଛୁଟକୁଟେ, କ୍ୟୁଟ୍‌ଟେ, ସୁଇଟ୍‌ଟେ ପୁରା, ବହୁତ ବଢ଼ିଆ କହେସି। ଆଉ ମୁଇଁ ତ ପହେଲା ତାହାକେ, ମାନେ ବହୁତ ଦିନ ହେଲା ତାହାକେ ଦେଖିଛେଁ, ସବୁବେଲେ ଦେଖ୍ସି ତାହାକେ। ତ ଭାବଲି କି ଆଜ୍ ମୁଇଁ ତାର୍ ନାଁରେ ଗୁଟେ ବ୍ଲଗ୍‌ଟେ ବନାସି କି ଯିଏ ବି ଯଦି ନୁହେଁ ଜାନନ୍, ତ ମୋର୍ ବ୍ଲଗ୍ ମାଧ୍ୟମରେ ମାନେ ମତେ ଯେନ୍ ମାନେ ଦେଖୁଛନ୍, ସେମାନେ ବି ଟିକେ ଜାନି ପକାବେ। ଆଉ ବହୁତ ଭଲ୍ ଲାଗ୍ବା ଆପଣମାନଙ୍କୁ ତାର୍ଟା ଦେଖବେ। ଆଉ ମୁଇଁ ଭାବସିଁ କି ମାନେ ସେଟା ଗୁଟେ କଲା ଏ ତାର୍, ମାନେ ସମସ୍ତଙ୍କର୍ ଦ୍ୱାରା ସେ ଜିନିଷଟା ହେଇ ନି ପାରେ। ଆଉ ମାନେ ତାହାକେ ଭଗବାନ ଏତ୍କି ଦେଇଛନ୍, ଏତ୍କି ମାନେ କହେବାର୍ ଲାଗି ଏତ୍କି, ଜଣକର୍ ଜଣକର୍ ଗୁଟେ କଲା ନିକେଁ, ସବୁଥିର୍ ଗୁଟେ ଗୁଟେ କଲା। ଦେଖୁନ୍, ସବ୍ ମାନେ ଯେନ୍ସି ବି ଜିନିଷ୍ କରବାର୍ ହେଲେ ଗୁଟେ କଲାଟେ ନି ହେଲେ ନି ହୁଏ। ତ ହେନ୍ତା ଏ। କହିଦେ। ଆକାଂକ୍ଷା ଦିଦି। ଆକାଂକ୍ଷା ଦିଦିର। ଆକାଂକ୍ଷା ଦିଦିର। ଭିଡ଼ିଓ ମାନେ। ଭିଡ଼ିଓ ମାନେ। ଆପଣମାନେ ଦେଖବେ। ଆପଣମାନେ ଦେଖବେ। ଆଉ କମେଣ୍ଟ ବି କରବେ, ଆମକୁ କମେଣ୍ଟ କରବେ। ଆଉ ଆକାଂକ୍ଷା ଦିଦିର ଭିଡ଼ିଓ ମାନେ ଆପଣମାନଙ୍କୁ କେନ୍ତା ଲାଗଲା, ଆପଣମାନେ ଦେଖବେ। ଆଉ ମୁଇଁ ମୋର୍ ବ୍ଲଗ୍‌ରେ ବି ତାର୍ ଭିଡ଼ିଓ ସବୁ ମଜା ପାଖେ, ଆର୍ ଖେତେ ପଖାଲ ଖାବାରଟା ପାଖେ। ପଖାଲ ଯେ ଖାଇଛେ, ସେଥିର୍ ମଜା ସେ ପାଇଛେ। ଦେଖ, ଇଟା ବାସି ଭାତ, ଇଟା ଚିଙ୍ଗଡ଼ି ପାତଲ ଘଟା, ଇଟା ଆଲୁ, ଇଟା ଉଏଲ। ଏଥିରେ ଖାଇଲା କେନେ ମସ୍ତ ଲାଗ୍ସି। ପଖାଲ ଭାତରେ ଉଲି ଗୁଟେ ହେଲେ ଲାଗୁଥିସି କେଡ଼େ ମଜା। ଜୁହାର, ମୁଇଁ ତୁମର ସମ୍ବଲପୁରୀ ନନୀ ଆକାଂକ୍ଷା। ଆଜକା ଜୀବନ ଉପରେ ଗୁଟେ କବିତା ବୋଧେ କହେମି। ମୋର୍ ଫେସବୁକ୍ ପେଜ୍ ସମ୍ବଲପୁରୀ ନନୀ ଆକାଂକ୍ଷାକେ ଲାଇକ୍ କରବେ। ଆଇଛୁ ଏକଲା, ଯିବୁ ତୁଇ ଏକଲା, ସାଙ୍ଗେ କିହେ ନାଇଁ ଯାନ୍। ଆରେ ଆଇଛୁ ଏକଲା, ଯିବୁ ତୁଇ ଏକଲା, ସାଙ୍ଗେ କିହେ ନାଇଁ ଯାନ୍। 13 ଦିନର ଦିନ ସଭେ ଭୁଲି ଯିବେ, ଯେଭେ ପଲେଇ ଯିବା ଇ ପରାନ୍, ଯେଭେ ପଲେଇ ଯିବା ଇ ପରାନ୍। ମେଢ଼ ଥି ଗଡ଼ା ରାମର ଦିହି ମାଟି ମିଶି ଯିବା। ଆରେ ମେଢ଼ ଥି ଗଡ଼ା ରାମର ଦିହି ମାଟି ମିଶି ଯିବା। ଆତ୍ମା ଆମର୍ ପଲେଇ କରି ଅଲଗା କେନ ଲାଗ୍ବା, ଅଲଗା କେନ ଲାଗ୍ବା। ବାଗୋ, କେତ୍କି ଖରା ହଉଛେ ଯେ ତ ତାଲୁ ଚଟକି ଯିବା। କି ଖରା ହଉଛେ, ଆର୍ ସରକାର ଆମକୁ 5 ଦିନ ଖାଲି ଛୁଟି ଦେଇଛେ। ଆର୍ ଦିନ ତ ଛୁଟି ଦେଇଥିଲା, ଆମେ ଖେଲିଥିତୁ କି ନି, ବୁଲିଥିତୁ କି ନି? ଆଜିର କବିତା ହଉଛେ ଡ୍ରାଇଭର ମାନଙ୍କର ଲାଗି। କାଁ ହେଲେ ଯେ ବେଲେ ମୋର୍ କାକା ଗୁଟେ ଡ୍ରାଇଭର ଏ, ବେଲେ ମତେ କହେଲେ କି ନୁନି, ତୁଇ ସମକିରର୍ ଲାଗି କବିତା ବନଉଛୁ, ଆମର୍ ଲାଗି ଗୁଟେ ବନା ବେଲେ ଯେ ମୁଇଁ ହେଥିର ଲାଗି ଡ୍ରାଇଭର ମାନଙ୍କର ଲାଗି କବିତା ବୋଧେ କହେମି। ରାତି ଅଧେ ରାତି ବିପଦ ଆପତ୍ତି ଆମକୁ ସାହା ହେସନ୍। ଆରେ ରାତି ଅଧେ ରାତି ବିପଦ ଆପତ୍ତି ଆମକୁ ସାହା ହେସନ୍। ଦେବଦୂତ ବାଗି ଡ୍ରାଇଭର ମାନେ ଗାଡ଼ି ତୁ ନେଇ ଯାଏସନ୍, ଗାଡ଼ି ତୁ ନେଇ ଯାଏସନ୍। ଗରିବ ଧନୀ ନେତା ମନ୍ତ୍ରୀ ହେଉ ଅଫିସର ଅମଲା, ଆରେ ଗରିବ ଧନୀ ନେତା ମନ୍ତ୍ରୀ ହେଉ ଅଫିସର ଅମଲା, ଡ୍ରାଇଭର ମାନେ ଟ୍ରେନିଂ ଛାଡ଼ଲେ ହେଇଯିମା ସବେ ଭେକଲା, ହେଇଯିମା ସବେ ଭେକଲା। ହେ ସରକାର, ଡ୍ରାଇଭର ମାନଙ୍କର କଥା ଟିକେ ଶୁନବ, ଡ୍ରାଇଭର ମାନଙ୍କର ଦାବିକେ ପୂରା ଟିକେ କରବ, ପୂରା ଟିକେ କରବ। ଆଜି ମା ବୁଆ କାଣା ଯେ, ସେଥିର୍ ଲାଗି ମୁଇଁ କବିତା ପଦେ କହେମି। ଦେବୀ ଦେବତାକୁ ବର୍ ମାଗଲେ ଦିନେ ନାଇଁ, ଦୁଇ ଦିନ ନାଇଁ, ବଛର ବଛର ଲାଗି ଯାଏସି। ଆରେ ଦେବୀ ଦେବତାକୁ ବର୍ ମାଗଲେ ଦିନେ ନାଇଁ, ଦୁଇ ଦିନ ନାଇଁ, ବଛର ବଛର ଲାଗି ଯାଏସି। ମା ବୁଆ ମାନକୁ ଯେନ୍ଟା ମାଗବୁ ଝଟ୍ କଲା ମିଲି ଯାଏସି, ଝଟ୍ କଲା ମିଲି ଯାଏସି। ମା ବୁଆ ଠାରୁ ବଡ଼ ଦେବତା ସରଗ ରାଇଜେ ନାଇଁ। ଆରେ ମା ବୁଆ ଠାରୁ ବଡ଼ ଦେବତା ସରଗ ରାଇଜେ ନାଇଁ। ତାହାକୁ ଯେ ହତାଦର କରବା ତାର୍ ବି ମୁକ୍ତି ନାହିଁ, ତାର୍ ବି ମୁକ୍ତି ନାହିଁ। ମା ବୁଆର ଆଶୀର୍ବାଦ ଯଦି ମୋର୍ ଉପରେ ଥିବା, ଆରେ ମା ବୁଆର ଆଶୀର୍ବାଦ ଯଦି ମୋର୍ ଉପରେ ଥିବା, ଯେତେ ବିପଦ ଆପଦ ହେବା ସବୁ ଉଭି ଯିବା, ସବୁ ଉଭି ଯିବା। ତ ଏତ୍କି ଥି ଆଜିକା ମୋର୍ ବ୍ଲଗ୍ଟା ମୁଇଁ ଏଣ୍ଡ କରୁଛେଁ। ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ବିଲକୁଲ ଭି ନି ଭୁଲବେ। ଆଉ ମୁଇଁ ଫେର୍ ଆସ୍ମି ଆପଣମାନଙ୍କର ନିକେ ଗୁଟେ ନୂଆ ବ୍ଲଗ୍ଟେ ନେଇକରି। ସେତିକି ବେଲ୍ ତକ୍ ଟାଟା, ବାଏ।